ହାଇ ଫ୍ରେଣ୍ଡସ୍, ଜୁହାର। ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଫ୍ୟାମିଲି ସନୁ ଏଣ୍ଡ ଆଲୋକ ଲାଇଫଷ୍ଟାଇଲ୍‌କେ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେ ବି ସମସ୍ତେ ବହୁତ ଭଲରେ ଅଛୁ। ଆମେ ବହୁତ ଏକ୍ସାଇଟେଡ୍ ଅଛେଁ ଆପଣମାନଙ୍କର ସାଙ୍ଗେ କଥା ହେବାର୍ ଲାଗି, କାଏଁ ଯେ କି ବହୁତ ଖୁସି ବି ଅଛେଁ। ଏତ୍କି ଖୁସି ଅଛେଁ, ତାର୍ ମାନେ ଏକ୍ସପ୍ଲେନ୍ କରି ନି ପାରବା, ବହୁତ ଖୁସି ଅଛେଁ। କାଏଁ କି ମୋର୍ ବହୁତ ଦିନର୍ ଆଶାଟେ ଥିଲା ୟୁଟ୍ୟୁବ୍ ଚ୍ୟାନେଲ୍ଟେ କରି କରି ଡେଲି ବ୍ଲଗ୍ କରବାର୍ ଲାଗି, ଆପଣମାନଙ୍କର ସାଙ୍ଗେ କଥା ହେବାର୍ ଲାଗି, ସବୁଦିନ ଆପଣମାନଙ୍କର ସାଙ୍ଗେ ଯୁଡ଼ି ରହେବାର୍ ଲାଗି, ହେଲେ କରି ନି ପାରୁଥିର୍ କେନ୍ସି ବି କାରଣରେ। ହେଲେ ୟୁଟ୍ୟୁବ୍ ଚ୍ୟାନେଲ୍ ତ ବହୁତ ଦିନୁ ଖୋଲନୁ ନ, ହେଲେ ସେଥିରେ ସର୍ଟ ଭିଡ଼ିଓ ମାନେ ହିଁ ପୋଷ୍ଟ କରୁଥିନୁ, ଆଉ ଡେଲି ବ୍ଲଗ୍ କିଛି ବି ନି କରିଥି। ଆଜି ଫାର୍ଷ୍ଟ ଟାଇମ୍ ଲାଗି ଆପଣମାନଙ୍କର ସାଙ୍ଗେ କଥା ହେବାର୍ ଲାଗି, ଆପଣମାନଙ୍କର ସାଙ୍ଗେ ସବୁବେଲେ ଯୁଡ଼ି ରହେବାର୍ ଲାଗି ଆମେ ଫାର୍ଷ୍ଟ ବ୍ଲଗ୍ଟେ କରୁଛୁଁ। ଆଉ ଆମର୍ ଚ୍ୟାନେଲ୍କେ ବହୁତ ସାରା ଭଲ ପାଇବାର୍ ଦେବେ ଆପଣମାନେ, ଆଶା କରୁଛେଁ। ଆଉ ନୂଆ, ସମସ୍ତେ ତ ପ୍ରାୟତଃ ନୂଆ ହିଁ ଅଛନ୍ ଆମର୍ ୟୁଟ୍ୟୁବ୍ ଫ୍ୟାମିଲିରେ, ତ ସମସ୍ତେ ଆମର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଆଉ ବହୁତ ସାରା ସେୟାର କରୁନ୍, ଯେନ୍ତାକି ସମସ୍ତଙ୍କର ପାଖେ ଆମର୍ ଭିଡ଼ିଓଟା ଯାଇକରି ପହଞ୍ଚି ପାରୁ। ଚାଲୁନ୍ ଫ୍ରେଣ୍ଡସ୍, ଆଜି ନୂଆ ଜିନିଷ୍ଟେ ବନାମା। ଆଉ ସେ ନୂଆ ତ ନି ସେ, ମୋର୍ ଲାଗି ବୋଲି ନୂଆ ଏ ସେ ଜିନିଷ୍ଟା, ଯେହେତୁ ମୁଇଁ ଆଗରୁ କେବେ ବି ଟ୍ରାଏ ନି କରବାର୍ ସେ ଜିନିଷ୍, ଆଜି ଫାର୍ଷ୍ଟ ଟାଇମ୍ ଲାଗି ଟ୍ରାଏ କରିଛେଁ। ଆଉ କେନ୍ତା ହେବା, ଚାଲୁନ୍ ବନେଇ କରି ଦେଖମା। ଆପଣମାନେ ତ ଭିଡ଼ିଓ ଦେଖି ସାରଲେନ। ଆଉ ଦେଖୁନ୍ କେନ୍ତା ବନେଇଛେ ପିଠା। ଆଉ ଫାର୍ଷ୍ଟ ଟାଇମ୍ ମୁଇଁ ବନେଇଛେଁ। ଆଗରୁ ଇ ପିଠା ବନେଇଥିନି ସୁଜିର। ଇଟା ପୁରା ଟାନ୍ ଟାନ୍ ହେଇଯାଇଛେ, ବନେଇ ନି ଜାନି ଭଲସେ ବୋଧେ, କେନ୍ତା ବେଶୀ ଛାନି ଦେନି କି କେନ୍ତା ଯେ, ବହୁତ ଟାନ୍ ହେଇଯାଇଛେ ପିଠାଟା ଇ ସାଇଡ୍ ସାଇଡ୍। ଲେକିନ୍ ଆଜି ଫାର୍ଷ୍ଟ ଟାଇମ୍ ରହିଲେ ମୁଇଁ ପିଠା ବନେଇଛେଁ, ପୁର ଦିଆ ବାଲା ପିଠା ସୁଜିରେ। ତ ବହୁତ ହି ଭଲ୍ ହେଇଛେ ଭଲିଆ ଲାଗୁଛେ ମତେ। ଆଉ କେନ୍ତା ହେଇଛେ ପ୍ଲିଜ୍ ମତେ କହେବେ କମେଣ୍ଟ କରି କରି, ବନେଇ ଜାନିଛେଁ କି ନି, ଠିକ୍ ପ୍ରୋସେସିଂରେ ବନେଇଛେଁ କି ନି, ମତେ କମେଣ୍ଟ କରି କରି କହେବେ ସମସ୍ତେ। ଆପଣମାନେ ଦେଖିଲେ ମୁଇଁ କେନ୍ତା ପିଠା ବନେଇଛେଁ ଆଉ କେତେଟେ ବନେଇଛେଁ ଯେ। ଆକ୍ଚୁଆଲି ସତ୍ କହେବାକେ ଗଲେ ମୁଇଁ ବହୁତଟେ ପିଠା ବନେଇ ଦେଇଛେଁ ଆଜକା। କାଁଜେ କି, କି ବେଲେ ମୁଇଁ ଜାନି ହିଁ ନି ପାରନି ଯେ କେତ୍କି ବେଲେ ସୁଜି ପକାଲେ କେତେ ପିଠା ହେବା ବୋଲି। ଏକେ ଦୁଇ ପ୍ୟାକେଟ୍ ଦେଇଦେନି ତ ବହୁତଟେ ହେଇଗଲା। ଆପଣମାନେ ସେ ଭିଡ଼ିଓରେ ଦେଖବେ ବି, ମୁଇଁ ଯେତେବେଲେ ସେ କାଣା କହେସନ୍, ସେ ଘାଣ୍ଟୁଥିନି, ଜନ୍ତନି ବୋଲସନ୍ ଆମର୍ ଆଡ଼େ, ତ ହେଟା ଘାଣ୍ଟୁଥିନି, ଜନ୍ତନି ଘାଣ୍ଟୁଥିନି, ତ ହେତେବେଲେ ଦେଖିବେ ଗ୍ୟାସ୍ନୁ ସବୁ ହିଁ ତଲେ ପଡ଼ି ଯାଉଛେ। ତ ମୁଇଁ ଲାଷ୍ଟକେ ଗ୍ୟାସ୍କେ ହିଁ ଅଫ୍ କରିଦେନି, ଆଉ ଗ୍ୟାସ୍ ଅଫ୍ ଥାଏ ଆଉ ଘାଣ୍ଟୁଥାଏ ବୋଇଲେ ଟିକେ ଟିକେ ପେନ୍ ପେନ୍ ହେଇଯାଇଥାଏ ସେଟା, ସେ ସବୁ ସେ ଜନ୍ତନିଟା। ଆଉ ହେନ୍ତେ ହିଁ ହେନ୍ତେ ହିଁ ବନେଇଛେଁ ପିଠା, ତଥାପି ଭଲ୍ ହେଇଛେ ପିଠାଟା, ଖୁସ୍ ଲାଗୁଛେ ଏଥର ମତେ। ଧନ୍ୟବାଦ ଆମର୍ ଭିଡ଼ିଓକେ ଦେଖିଥିବାରୁ। ଆଉ ଆମର୍ ଚ୍ୟାନେଲ୍ରେ ଯିଏ ବି ନୂଆ ଅଛନ୍, ପ୍ଲିଜ୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ ସେୟାର କରୁନ୍। ଆଉ ଆଜି ଲାଗି ରହୁଛେଁ, ଫିର୍ ଭେଟ୍ ପଡ଼ମା ନୂଆ ଗୁଟେ ଭିଡ଼ିଓରେ। ନମସ୍କାର।